ଇଥର ଅକ୍ଷୟ ତୃତୀୟାକେ ମୁଇଁ କାଣା ଆଣିଲି ଆଉ ତାରପରେ ଏତେ ଲେଟ୍ରେ ଭିଡ଼ିଓ କାଁ ହେଲା ଯେ ଦେଲି, ଆପଣମାନେ ଜାଣିପାରିବେ ଏଇ ବ୍ଲଗ୍ରେ। ତ ଯେହେତୁ ଆଜି ଅକ୍ଷୟ ତୃତୀୟା ଆଉ ଆଜି ବିନା ପିଆଜ ଲେସୁନର କିଛି ବନବା, ତ ସକାଳୁ ମୁଇଁ ଚାହା ବନେଇକରି ରେଡ଼ି ହେଇଗଲି। ଆଉ ହଜବେଣ୍ଡକେ ବହୁତ ଦିନ କହୁଥିଲି, ମୋର୍ ଲାଗି କିଛି ଗୋଟେ ଘିନି ଦିଅ, ଘିନି ଦିଅ। ଯେହେତୁ ଆମର୍ ସପ୍ ଅଛେ ନା, ସେଦିନୁ ହଜବେଣ୍ଡ ପୁରା ମତେ ଆଉ କେୟାର ନା କରବାର୍ ନ, ମାନେ ଡାଇରେକ୍ଟ ସବୁ ଦୁକାନେ ଲଗଉଛନ୍, ମୋର୍ ଲାଗି କିଛି ଆଉ ଘିନି ବି ନା ଦେବାର୍ ନ। ତ ମୁଇଁ ସେନୁ ଭାବଲି କି ବିନା ପିଆଜ ଲେସୁନରେ କାଣା ବନେଇ ପାରମି। ତ ସାଙ୍ଗେ ସାଙ୍ଗେ ଫ୍ରିଜରେ ଯେତେ ସାରା ପନିପରିବା ସବୁକେ ଆନିକରି ବାହାର କରେଇଦେଲି ଆଉ ସବୁକେ ଦେଖୁନ୍ ଚକୁର ହେଲ୍ପ ଥି କାଟି ଦଉଛେଁ। ବହୁତ ସାରା ପନିପରିବା ଥିଲା, ଆପଣମାନେ ଦେଖିପାରୁଥିବେ, ଆଲୁ, ସାରୁ, କନ୍ଦା, ଝୁଲେର। ତ ଆପଣମାନେ ବିନା ପିଆଜ ଲେସୁନର ଯଦି କିଛି ବନାବାର୍ ଲାଗି ଚାହୁଁଛନ୍, ତ ଏନ୍ତା ପ୍ରୋସେସ୍ରେ ବନାବେ, ଦେଖିବେ ବହୁତ ବଢ଼ିଆ ଲାଗ୍ସି। ଆଉ ଆମେ ଯେତ୍କି ପିଆଜ ଲେସୁନର ଖାଉଛୁ ନା, ତାର୍ନୁ କେହି ଗୁନା ଜାଦା କିନି ଆମକୁ ବିନା ପିଆଜ ଲେସୁନର ଭଲ୍ ଲାଗ୍ସି ଆଉ ପୁରା ଆମକୁ ଖାଇବାର୍ କଥା। ତ ଇନ ଦେଖିପାରୁଥିବେ, ଦେଶୀ ମୁଗ୍ ଦାଲକେ ଭଲ ଭାବେ କ୍ଲିନ୍ କରି କରି ୱାଶ୍ କଲି ଆଉ ତାପରେ ପନିପରିବା ଅଧା ସିଝି ଯାଇଥିଲା, ତାର୍ ଉପରେ ମୁଇଁ ଇନୁ ଦାଲକେ ପକେଇଦେଲି। ଆଉ ମୁନଗା ଏସବୁ ଜିନିଷ୍, ମୁନଗାକେ ଟିକେ ଆପଣମାନେ ପଛେ ପକାବେ, କାଁ ହେଲା ଯେ ବିଲି ଯିବାର ଚାନ୍ସ। ଆଉ ତାପରେ ଦେଖୁନ୍, ଇନୁ ଜିରା ଆଉ ଶୁଖା ମିର୍ଚାକେ ଭାଜି କରି ଗୋଟେ ପାଉଡ଼ର ବନାଲି। ଆପଣମାନେ ଜରୁର ଟିକେ ଟ୍ରାଏ କରିବେ ଆଉ କେନ୍ତା ଲାଗୁଛେ ସେଟା ବି ମୋତେ ସେୟାର କରିବେ। ତ ଆଜିର ଖାନା ଦେଖୁନ୍ କମ୍ପ୍ଲିଟ୍ ହେଇଗଲା। ତାପରେ ହଜବେଣ୍ଡ କହିଲେ କି ଦହିର କିଛି ଗୋଟେ ବନେଇ ଦିଅ। ଦହିର ବନେଇକରି ମୁଇଁ ଇନୁ ରେଡ଼ି ହେଇଗଲି। ଆଉ ଇନୁ ଦେଖୁନ୍ କେତେ ସାରା ମାନେ ଇଟା ମାନେ ଅଛେ। ସେ ପଇଡ଼ ଗୋଟେ କାଟଲା, ଯେହେତୁ ମାନେ ଆମର୍ ଘରନୁ ଆନିକରି ଆସିଥିଲି ଆଉ ପିଲୁ। ଆଉ ତ ଫାଇନାଲି ଦେଖୁନ୍, ଏଇଟା ମୁଇଁ ଦେଖଉଛେ। ଆଉ ସୁନା ତ ଯାହା ରେଟ୍ ହେଲାନ ଫ୍ରେଣ୍ଡସ୍, ନାଇଁ କହୁନ। ଆମର୍ ବିହା 2016ରେ 27,000 ଟଙ୍କା ଥିଲା 10 ଗ୍ରାମକେ, କିନ୍ତୁ ଇହାଦେ ପୁରା 1.5 ଲାଖ ପାଖାପାଖି ଅଛେ, ଲାଖେ 70 ତକ୍ ବି ଯାଇଥିଲା। ବାକି ହେଟା କମବାରଟା ଗୋଟେ ଖାଲି ଆମର୍ ଫିଲିଙ୍ଗ ସାଙ୍ଗେ ଲୋକ୍ ଖେଲୁଛନ୍, ଅଲଗା କିଛି ନୁହେଁ ସେ। ଆଉ ଗୋଲ୍ଡ ରେଟ୍ ବହୁତ ମାନେ ବଢ଼ି ଯାଇଛେ। ତ ଦୁହି ଛୁଆ କଲେ ପାୟଲ ଆଉ ଏଇଟା ହଜବେଣ୍ଡ ଗୋଟେ ଚେନ୍ ଆଣିଥିଲେ, ବାକି ଏଇଟାକେ ରିଟର୍ନ କରିଦେଲି, କାଁ ହେଲା ଯେ ରୂପାର ଚେନ୍ ସେ ନାଇଁ ପିନ୍ଧେ ବୋଇଲେ। ଆଉ ମୋର୍ ଲାଗି ମୁଦି ଆଣିଛେ ଆଉ ଦୁହି ଛୁଆକେ ଇହାଦେ ହଜବେଣ୍ଡ ପିନ୍ଧଉଛନ୍। ଆଉ ଦେଖୁନ୍, ସେ ରୂପାର ଚେନ୍ଟା ବି ପିନ୍ଧିଛନ୍, ଏତେ ଖାସ୍ ନାଇଁ ଦିଶବାର୍। ଆଉ ଏଇଟା ଥିଲା ଆମର ସପିଂ। ଆପଣମାନେ କାଣା କାଣା କଲେ ଯେ ନିହାତି ବତାବେ। ଆଉ ଆପଣମାନେ ଭିଡ଼ିଓ ଦେଖୁଛନ୍, ଟିକେ ସବସ୍କ୍ରାଇବ୍ ନା କରବାର୍, ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିନେ ଆଉ ଜଲ୍ଦି ଜଲ୍ଦି ମୋତେ 10K ତକ୍ ପହଞ୍ଚେଇ ଦଉନ୍। ଆପଣମାନଙ୍କର ଭଲ ପାଇବାର ହେଲେ ମୁଇଁ ଆଉ ଆଗ୍କେ ଭଲ ଭଲ ଭିଡ଼ିଓ ବନାବି। ତ ସବୁ ସପିଂ ସରି ଯାଇଥିଲା ଆଉ କିନି ହଜବେଣ୍ଡ କହିଲେ, ଆସ ସପ୍କେ ଟିକେ ଭିଡ଼ ଅଛନ୍ ବୋଲି। ତ ସପ୍କେ ଠିକ୍ ଆମର ସପ୍ର ଟିକେ ପଛାଡ଼େ ଜିମ୍ର ସାମ୍ନାରେ ନା ଏତେ ବର୍ଷା ହେଲା ଯେ ବିଲକୁଲ ରହି ନାଇଁ ହେଲା। ତାପରେ ହଜବେଣ୍ଡ କାର୍ ଧରିକରି ନେଇ ଆସିଲେ। ଆଉ ଯେହେତୁ ମାନେ ଆଜି ପୁରା ବହୁତ ଜୋରରେ ଭୋକ କରୁଥିଲା, ତ କିଛି ନା ପାଇଲୁ, ମାନେ ସବୁ ହୋଟେଲ ବି ବନ୍ଦ ହେଇଯାଇଥିଲା ଗ୍ୟାସ୍ ଲାଗି। ଆଉ କୁରକୁରେ ଗୋଟେ ଖାଇଲି ଆଉ ଆଜିର ଦିନଟା ଇନୁ କମ୍ପ୍ଲିଟ୍ କଲି। Thank you, ନମସ୍କାର, ଜୟ ଜଗନ୍ନାଥ।